ଜୁହାର ମୋର୍ କୋରାପୁଟର ସବୁ ଭାଇ ବହିନୀ ମନକେ। କୋରାପୁଟିଆ ଦେଶିଆ ରାନ୍ଧା ଲଗେ ସବୁକେ ମୁଇଁ ସ୍ୱାଗତ କଲିନି। ଜୁହାର ଜୁହାର। ମୁଇଁ ଭଗବାନକେ ପ୍ରାର୍ଥନା କଲିନି, ସବୁଦିନେ ସବୁ ଲୋକ୍ ନିମାନସେ ରୁହା। ଭାଇ ବହିନୀ ମନ, ଆଜି ନିକି ମୁଇଁ ଦହି ବାଇଗଣ ବନାଇବି। ସେଟାର୍ ପାଇଁ ନିକି ଦହି ଆରି ବାଇଗଣ ଆରି ନୁନ୍ ଆରି ଅଲପ ସରସୁ, ଏତ୍କି ଏକା ଦରକାର ଅଇସି। ମସଲା ନାଇଁ, କାଇଟା ନାଇଁ। ଆଉରି ଆମର୍ ଚିକନ୍ ଦରକାର ଅଇସି, ସୂର୍ଯ୍ୟମୁଖୀ ତେଲ୍ ପକାଇବି। ଭାଇ ବହିନୀ ମନ, ଦେଖା ଆମେ ପରତୁମ କାଇ କରୁ। ଏ ବାଇଗଣକେ, ଦୁଇଟା ବାଇଗଣକେ ମୁଇଁ ଧୋଇ କରି ସଙ୍ଗେଇ ରହିଲି। ଏବେ ନିକି ଆକେ ଆମେ କାଟି ପକାମୁ। ଗୁଲା ଗୁଲା ଛାନଲେ ମିଶା ଅଇସି ତେଲ୍ ସଙ୍ଗେ, ମାତର୍ ନିକି ମୁଇଁ କାଟି କରି ବନାଇବି। ଏନ୍ତି ଅଲପ ଲମ୍ବା ଲମ୍ବା କରି, ଦୁଇ ଫଡ଼ା କରି ଲମ୍ବା ଲମ୍ବା କରି କାଟିଦେମ୍। ବେଶୀ ଲୋକ୍ ରହିଲେ ବୁତେକ୍ ବାଇଗଣକେ ବନା, କମ୍ ଲୋକ୍ ରହିଲେ ଯୋଡ଼େକ୍ ପାରା ବାଇଗଣକେ ବନା। ହେଲା ମୋର୍ ଭାଇ ବହିନୀ ମନ। କାଟି ସାରାଇଲି, ଆମେ ବାଇଗଣକେ ଗୋଟେ ଅଲଗା ପ୍ଲେଟ୍ ଲଗେ ସଙ୍ଗେଇ ଦେମ୍। ତାର୍ ପଛେ ଆମେ ଏ ବାଇଗଣକେ ଛାନୁ। ଦେଖା ମୋର୍ ଭାଇ ବହିନୀ ମନ, ଏବେ ନିକି ମୁଇଁ ଦହି ଗୋଟେ 2 କପ୍ ପାରା ଏ ଗିନା ଲଗେ ପକାଇବି। 2 କପ୍ ଗିନା ଲଗେ ପକାଇଲି। ଆମେ ଏ ଦହି ଲଗେ ପାନି ଗୁଡ଼ି କରି ଅଲପ କାଲାଇ କରି ଛାଡ଼ି ରନ୍ ଯେ ଆମେ ବାଇଗଣ ଛାନଲେ ସରି ସେ ବାଇଗଣକେ ଇତି ପକାଇବାର ରହିସି। ଏବେ ପାନି ନେଇକି ଗୋଟେ କପ୍ ପାରା ଆନିଲି, ଆରେ ଗୁଡ଼ି ଗୁଡ଼ି ପକାଇ ପକାଇ କରି ଅଲପ ପାଣିଆ କଲିନି କାଲାଇ କରି। ଏନ୍ତି ପାନି ଅଲପ ମିଶାଇ କରି ଆମେ ଦହିକେ ପୁରା ମିଶାଇ ଦେମ୍ ପାନି ସଙ୍ଗେ। ମିଶିଗଲା, ଏବେ ଆମେ ଆକେ ସାଇଡ୍ ବାଟେ ରଖିଦେମ୍। ତାର୍ ପଛେ ଆମେ ଏବେ କାଟଲା ବାଇଗଣକେ ଛାନି ପକାମ୍। ଦେଖା ମୋର୍ ଭାଇ ବହିନୀ ମନ, ଏବେ ମୁଇଁ ଚୁଲି ଲଗେ ଗ୍ୟାସ୍ ଅନ୍ କଲି, ତାର୍ ପଛେ କଡ଼େଇ ବସାଇଲିନି। କଡ଼େଇ ବସାଇଲିନି, କଡ଼େଇ ଅଲପ 2 ମିନିଟ୍ ପାରା ଗରମ ହେବାକେ ଛାଡ଼ିଦେମ୍। କଡ଼େଇ ଗରମ ହେଲେ ସରି ଆମେ ଚିକନ୍ ପକାମ୍। କଡ଼େଇ ଗରମ ହେଇଗଲା, ଆମେ କାଇ କରୁ, ଏ ସୂର୍ଯ୍ୟମୁଖୀ ଚିକନ୍କେ କଡ଼େଇ ଲଗେ ଗରମ ହେବାକେ ପକାଇଦେମ୍। ଚିକନ୍ ଗରମ ହେବାକେ ଆରି ଛନେକ୍ ଜାଗୁ। ଚିକନ୍ ଗରମ ହେଲେ ସରି ଆମେ ଏ ବାଇଗଣକେ ଆମେ ଯେନ୍ କାଟି କରି ସଙ୍ଗେଇ ରହିଲୁ, ଏ ବାଇଗଣକେ ପକାଇଦେମ୍। ଦେଖା ଭାଇ ବହିନୀ ମନ, ଚିକନ୍ ଗରମ ହେଇଗଲା, ଆମେ ବାଇଗଣକେ ଏନ୍ତି ପକାଇଦେମ୍। ଦେଖା ଭାଇ ବହିନୀ ମନ, କେଡ଼େ ସୁନ୍ଦର ସୁନେଲି କଲର୍ ହେଇକରି ବାଇଗଣ ଛାନି ହେଇଗଲା। ଆମେ ଏ ବାଇଗଣକେ ଗୋଟେ ଅଲଗା ପ୍ଲେଟ୍ ଲଗେ ଆଣ୍ଡାଲି ଦେମ୍, ଆଣ୍ଡାଲି କରି ସଙ୍ଗମ୍। ତାର୍ ପଛେ ଏନ୍ତି ସେ ସବୁ ବାଇଗଣକେ ଛାନି ପକାମ୍। ଦେଖା ମୋର୍ ଭାଇ ବହିନୀ ମନ, ବାଇଗଣ ସବୁ ଆମର ସୁନେଲି କଲର୍ ହେଇକରି ଛାନି ହେଇଗଲା। ତାକେ କଡ଼େଇତିରୁ ନି ଗୋଟେ ଅଲଗା ପ୍ଲେଟ୍ ଲଗେ ବେଟି ଦେମ୍। ବେଟି ଦେଲୁ। ଏବେ ଆମେ ଏ ତେଲ୍‌କେ ଉତରାଇ ଦେମ୍। ଉତରାଇ କରି ଆମେ ଗୋଟେ ଅଲଗା ଫୁଟନା କରବାଟା ଇତି ବସାଇ ଦେମ୍। ଫୁଟନା କରବାଟା ବସାଇ ଦେଲୁ। ଆକେ ଅଲପ ଗରମ ହେବାକେ ଦେମ୍। ଗରମ ହେଲା ପଛେ ଗୋଟେ ଚାମଚ ନେଇକି, ଗୋଟେ ଚାମଚ ସରସୁ ଚିକନ ପକାଇଦେମ୍। ତାର୍ ପଛେ ଆମେ କାଇଁ କରୁ, ଇତି ଗରମ ହେଇଗଲା ତେଲ୍। ଆମେ ସରସୁ ଖଣ୍ଡେ ପକାଇଦେମ୍। ସରସୁ ପକାଇଲୁ, ତାର୍ ପଛେ ଦୁଇଟା ଶୁଖଲା ମରିଚ ପକାଇଦେମ୍। ଦୁଇଟା ଶୁଖଲା ମରିଚ ପକାଇଲା ପଛେ ଲସୁନ ଖଣ୍ଡେ ଛେଚ୍ ଛେଚ୍ କରି ପକାଇଲି। ଦେଖ କେନ୍ତି ସୁନ୍ଦର ଫୁଟଲାନି। ସେତ୍କି ଭିତରେ ଆମେ କାଇଁ କରୁ, ଏ ଜୁନ୍ ଦହି ଆମେ ଗଲିଆଇ କରି ସଙ୍ଗଇ ରହିଲୁ, ଏ ଦହି ଲଗେ ଏ ବାଇଗଣକେ ଆମେ ପକାଇଦେମୁ ଇତି। ପକାଇଦେଲୁ। ତାର୍ ପଛେ ନିକି ଆକେ ଅଲପ ଛାଡ଼ିଦେମ୍, ଏଟା ଫୁଟନା ହୋଇବା ଯାକ। ଦେଖ ମୋର୍ ଭାଇ ବହିନୀ ମନ୍, ମୁଇଁ କହିରିଲି କି ନାଇଁ, ଇତି ନୁନ୍ ଖଣ୍ଡେ ପକାମ୍ ବୋଲି, ଏଦେ ନୁନ୍ ନିକି ଗୋଟେ ଚାମଚ ପକା, ମୁଇଁ ଅଧା ଅଧା ଚାମଚ କରି ପକାଇଲିନି। ନୁନ୍ ଖଣ୍ଡେ ଗୋଟେ ଚାମଚ ପକାଇଲା ପଛେ କାଲାଇ ଦେମ୍। ତାର୍ ପଛେ ଆମେ କାଇଁ କରୁ, ଏ ଯୋ ଫୁଟନା ହୋଇଗଲା, ଏ ଫୁଟନା ହୋଇଗଲା, ଆମେ ବନ୍ଦ କରି ଇତି ପକାଇଦେମୁ। ଦେଖା, ଦେଖ ମୋର୍ ଭାଇ ବହିନୀ ମନ୍, କେଡ଼େ ସୁନ୍ଦର ଟଚ ଟଚ ଫୁଟଲାନି। ତାର୍ ପଛେ ଫୁଟନା ହୋଇଲା ପଛେ ପକାଇ କରି ଅଲପ ଏନ୍ତି ଘାଣ୍ଟି ଦେମ୍। ଘାଣ୍ଟି ଦେଲା ପଛେ ଆମେ କାଇଁ କରୁ, ଧନିଆ ପତର ଖଣ୍ଡେ ଉପରେ ପକାଇଦେମୁ, ବାସ୍ନା ବଢ଼ିଆ ଲାଗ୍ସି, ଖାଇବାକେ ମିଶା ନିମାନ ଲାଗ୍ସି କି ନାଇଁ। ଦେଖ ମୋର୍ ଭାଇ ବହିନୀ ମନ୍, କେଡ଼େ ସୁନ୍ଦର ଦହି ବାଇଗଣ ହେଇଗଲା। ଏନ୍ତି କରି ତୁମି ଦହି ବାଇଗଣ ବନାଇ କରି ଖାଇ ଦେଖା, ତୁମକେ ନିଶ୍ଚୟ ଭଲ୍ ଲାଗ୍ସି। ଆରି ଖାଇବାକେ ମିଶା ବେଶୀ ସୁଆଦ ଲାଗ୍ସି। ଜୁହାର ମୋର୍ ଭାଇ ବହିନୀ ମନ୍, ମକେ ଏତ୍କି ଟାଇମ୍ ଦେଇ ରହିବା ପାଇଁ, ଏତ୍କି ସମୟ ଦେଇ ରହିବା ପାଇଁ ସବୁ ଲୋକକେ ନମସ୍କାର, ସବୁ ଲୋକକେ ଜୁହାର, ସବୁ ଲୋକ ନିମାନ ରୁହା।